ହ୍ୟାଲୋ, ହାଇ, ନମସ୍କାର, ମୁଇଁ ଧନେଶ୍ୱର ଦାସ ଆର୍ ଆଜି ଆସିଥିଲୁ ଆମେ ମକର ଯାତ୍ରା ବୁଲବା ପାଇଁ। ଆଜି ତ ପହିଲା ଦିନ ଷ୍ଟାର୍ଟ ଓପନିଂ ହେଇଛେ, ଫିର୍ ବହୁତ ଲୋକକୁ ଦେଖବାକେ ତ ବହୁତ କମ୍ ଲୋକ ଅଛନ୍, ବହୁତ କମ୍ ବୋଲେ ବହୁତ କମ୍। ଫିର୍ ଆଜି ଆମେ ଆସିଥିଲୁ ଏଟେ ଦେଖ, ଆଉ ଆମ ଗାଁ ସୁନୀଲ ସାହୁ, ତାଙ୍କର ତ ଅଲ୍ ଭେରାଇଟି ସାମାନ ସବୁ ତ ଦେଖି ପାରୁଥିବ। ଅଲ୍ ସାମାନ ଅଛି, ଦେଖ, କପ୍ ସେଟ୍, ଟୋଟାଲ ସେଟ୍ ଅଛି, ସବୁ ପାଇପାରବେ ଇନେ। ଆଉ ଆଜି ତ ବହୁତ କମ୍, ଫାର୍ଷ୍ଟ ଦିନ ତ ସେନ୍ତା ହେବା ଏକା। ଓପନିଂ ଦିନ ତ ବହୁତ କମ୍ ଲୋକ ଦେଖି ବି ପାରୁଥିବେ, ବହୁତ କମ୍ ଅଛନ୍ ଆଜି। ଆଉ ଦେଖ, ଆମ ଏଇଟା ହେଲା କୈଳାସ ଭାଇ। କାଣା କୈଳାସ ଭାଇ, ଭଲ ଅଛ? ଭଲ୍, ଭଲ୍। ଟିକେ ହସି ଦିଅ ନୁ, କାଣା ମନ ଦୁଃଖ କରୁଛ? କାଲକେ ବେପାର ହେବା ହୋ। ଆଉ ଦେଖ, ଏଇଟା ହେଲା ଆମର ଦୋକାନର ମ୍ୟାନେଜର କିମ୍ବା ମାଲିକ ବୋଲେ, ଦୋକାନ ମ୍ୟାନେଜର ନୁହେଁ, ମାଲିକ ଏକା। ହଁ। ଆଉ କାଣା ସୁନୀଲ ଭାଇ, ଭଲ ଅଛ? ଏକ ନମ୍ବର। ବେପାର କେନ୍ତା ଚାଲିଛେ? ବେପାର ଧୀମେ ହେଇଛେ ହୋ। ଲୋକ ତ ଆଜି ବହୁତ କମ୍ ଅଛନ୍। କମ୍ ଅଛନ୍। କେତେ ଦିନ ଯାତ୍ରା ଏଟା ହଉଛେ? 7 ଦିନ ହେବା। 7 ଦିନ ହଉଛେ ନାଇଁ କି? କେତେ ବର୍ଷ ହେଲା ଦୋକାନ ଇନେ ଲଗଉଛ? 18 ବରଷ ହେଲା ନା। ଓହୋ, 18 ବର୍ଷ ଖଣ୍ଡେ ଲଗଉଛ ନା? ହଁ, ଏନ୍ତା ସେ ବୋଲଛ। ଓହୋ, ଓହୋ। ବେପାର ଭଲ ହେଇସି ତ? ଜବରଦସ୍ତ। କହେବାର୍ ନାଇଁ ପଡ଼େ ନାଇଁ କେଁ? ଟିକେ ଆମର ଯେତ୍କି ସବସ୍କ୍ରାଇବ୍ ଭାଇମାନେ ଅଛନ୍, ଟିକେ କହିଦିଅ, ଟିକେ ଆସବେ। ଆଜି ତ ଓପନିଂ ଷ୍ଟାର୍ଟ ହେଇଛେ, ଡେଟ୍ ଟିକେ କହିଦିଅ। ଆଜି କେତେ ତାରିଖ? 14 ତାରିଖ। ଆଜି 15 ତାରିଖ। ହଁ। 15ରୁ 30 ହେବା। 30 ପତେ ହେବା ନାଇଁ କେଁ? ନାଇଁ ହୋ। ହଁ? 30 ଗୁଟେ ହେବା, 21 ହେବା। 21 ତାରିଖ। ହଁ, ଦେଖ ଭାଇ, କ୍ଷମା କରବେ, ଭୁଲ ତ ହେଇଗଲା। ଆଉ ଆଜି 15ରୁ ଷ୍ଟାର୍ଟିଂ ଅଛେ, 21 ତାରିଖ ପତେ ଲାଷ୍ଟ ଅଛେ। ଆଉ ଯେନ୍ ବି ଆସବାକେ ଚାହୁଁଛନ୍, ଆସିପାରବେ, କିଛି କଥା ନାଇଁ ସେ। 50% ଅଫର୍। 50% ଡିସକାଉଣ୍ଟ କରୁଛନ୍ ସୁନୀଲ ସାହୁ। ତାଙ୍କର ଅଲ୍ ଭେରାଇଟି 50% ଡିସକାଉଣ୍ଟ। ଦେଖୁନ୍, ଅଲ୍ ସାମାନ ଯେନ୍ଟା ନେଇ ପାର। ଟିକଟର ମୂଲ୍ୟ କେବଳ ମାତ୍ର 100 ଟଙ୍କା। କାଉଣ୍ଟର ଖୋଲା ଅଛି। ଅତି